ଜୁହାର, ଜୟ ଜୁହାର, ଜୟ ନିୟମ ରାଜା। ଆଉ 2025ର ନିୟମ ରାଜା ପରବର ଇଟା 2 ନମ୍ବର ଭାଗ ଏ। ପହେଲାଟା ନି ଦେଖଲା ବେଲେ ଦେଖୁନ୍। ଆଉ ଏଛେନ୍ ପୂଜା ଆରମ୍ଭ ହେଇଗଲାନେ। କୁଇ ଭାଷାନେ ଇଟାକେ ଧର୍ନୀ ପେନୁ କହେସନ୍, ମାନେ ଧର୍ନୀ ଗୁଡ଼ି, ଯେନ ସବୁ ପୂଜା ହେସି। ଆଉ ତାର୍ ସାଙ୍ଗେ ଇନ ଆଦିବାସୀ ଆଉ ଇ ନିୟମଗିରି ହକ୍ ଅଧିକାର ଆଉ ପ୍ରକୃତିର୍ ଲାଗି ଲଢ଼େଇ କରିଥିବା ଲୋକମାନଙ୍କୁ ବି ଇନ ପୂଜା କରାଯାଇସି। ଇଟା ହେଲା ଗୁଡ଼ି ଭିତରେ ଇ ଯେନ୍ କଲା କଲରର ସିଲ୍ ଦିଶୁଛେ, ଇଟାକେ ଧର୍ନୀ ସିଲ୍ କହେସନ୍, ଯେନ୍ଟା କି ନିୟମ ରାନୀକେ ସମ୍ବର୍ଦ୍ଧିତ କରାହେଇଛେ। ଇନ ଯାନୀ ମାନକର୍ ଲାଗି ଅଲଗା ରୋଷେଇ କରାଯାଇସି। ଇନ ତାକର୍ ଲାଗି ଶାଗ୍ ଡାଲ୍ କଟା ହେବା, ଆଉ ଇନ ସେ ଖଲି ସିଲଉଛନ୍। ଆଉ ଇ ମେରିଆକେ କାଲକେ ବଲି ଦିଆଯିବା। ଆର୍ ଇଟା ହେଲା ପୋଟେନ୍ସି, ଯେନ୍ଟା କି ନିୟମ ରାଜାକେ ପୂଜା ପାଏସନ୍। ଆଉ ଇନ ଦିଟା ଛତର୍ ଟେକିଛନ୍, ଗୁଟେ ନିୟମ ରାଜାର ଆର୍ ଗୁଟେ ହେଲା ନିୟମ ରାନୀ। ଇଥର ପୂଜା ବି ଡେରି ନାଇଁ ଆରମ୍ଭ ହେଲା, ନାଇଁ ତ ଜଲ୍ଦି ଟିକେ ହେସି ହେ। ସେ ମେରିଆ ଆନି ଯାଇଥିଲେ, ଆନବାଟା ଉପରକେ ଲେଟ୍ ହେଇଗଲା, ସେଥିର୍ ଲାଗି ପୂଜା ବି ଲେଟ୍ ନାଇଁ। ଏନ୍ତା ପୂଜା ଇଟା ରାଏତ ସାରା ଏନ୍ତି ଚାଲୁଥିବା। ଥରେ ନିୟମ ରଜା ଲଗେ କିନ୍ଦ୍ରି କିନ୍ଦ୍ରି ପୂଜା କରବେ, ଆଉ ଗୋଟେ ଥର ଯେନ୍ ଗୁଡ଼ି ଭିତରେ ନିୟମ ରାନୀକେ ଆର୍ ଥରେ ଯାଇକିନା ପୂଜା କରସନ୍। ଫେର୍ ସେ ଧରଣୀ ପେନୁ ଚାରିଆଡ଼େ ବୁଲି ବୁଲି ପୂଜା କରସନ୍। ଆଉ ଇନ ଥରେ ଚଉଲ୍ ପୁଞ୍ଜି ପକେଇକିନା କୁକୁଡ଼ା ଠକାସନ୍, ଆଉ ଫେର୍ ଭିତରେ ଥରେ ସେନ୍ତା କିନା ଠକା ଯାଏସି। ଆଉ ଇଟା ସବୁ ସେ ଜେନେରେଟର ଯେନ୍ ବୋହିକିନା ଆନିଥିଲେ, ଜେନେରେଟର ଦୁଇଟା ଲାଗିଛେ, ଆଉ ସେ ଜେନେରେଟରରେ ଆକା ଇଟା ବଲ୍ବ ମାନେ ଜଲେଇଛନ୍। ଆଉ ଏଛେନ୍ ଯେନେ ତାଙ୍କର୍ ଯେନେ ବନ୍ଧୁ ବଏସନ୍ ଖଣ୍ଡୁଆଲ ମାଲିର, ସେ ଲୋକମାନେ ବି ଆସଲେନେ। ଏବେ ଧରନୀ ପେନୁ ଚାରିଆଡ଼େ ସବୁ ମିଶିକିନା ନାଚ୍ ଗୀତ୍ କରବେ। ଆଉ ଇଟା ପାହାଡ଼ ଉପରେ ସବୁ ନିଆଁ ଜଲେଇ ଜଲେଇକିନା ଇଟା ସଭେ ଅଛନ୍ ଉପରେ। ତ ଏବେ ଥଣ୍ଡା ବି ବଢ଼ି ଗଲାନେ। ଆଉ ସବୁ ଏନ୍ତା ନିଆଁ ଲଗେଇକିନା ଆଖା ଏନ୍ତା ଜୁଏ ତାପି ତାପି ଆଖା ଆଜି ରାଏତ୍ଟେ ବିତେଇ ଦେବେ। ଫେର୍ ସକାଲେ ପୂଜା ହେବା, ଆଉ ପୂଜା ସରେଇକିନା ଯିବେ ଘରକେ ସବୁ। ଆଉ ଏବେ ସଭା ଚାଲିଛେ ସବୁ ମିଶିକିନା। ଆଉ ବହୁତ ସଂଗ୍ରାମୀ ମାନେ ଅଛନ୍, ଯେନ୍ ମାନେ କି ପ୍ରକୃତି ଲାଗି ଲଢୁଛନ୍, ନିଜର ମାଟିର୍ ଲାଗି ସବୁବେଲେ ଲଢ଼ି ଚାଲୁଛନ୍। ସେମାନେ ସବୁ ଆଜି ଇନ ଏକ ହେସନ୍, ସବୁ ଲୋକ୍ ଚଢ଼ିକିନା। ଖାଲି ପରବ୍ ମାନବାଟା ନେଇ ସେ ଇନ ମିଶବାଟା, କେନ୍ତା କିନା ନିଜର ମାଟି ମାକେ ବଞ୍ଚେଇକିନା ରଖବେ, ପ୍ରକୃତିକେ ବଞ୍ଚେଇକିନା ରଖବେ, ତାର୍। ଆଉ ଏବେ ଏଟା ଖାନା ଲାଗି ଲାଇନ୍ ଲାଗିଛେ ସଭେ। ରାତିର୍ ଖାନା ତ ସେ ଯେନ୍ ମିଟିଂ ସରବାକେ 9:30, 10 ହେଇଗଲା। ତାପରେ ଏଇଟା ଆରମ୍ଭ ହେଲା ଖାଇବାଟା। Good morning. ଆଉ ଆଏଜ୍ ହେଲା ଯାତ୍ରା ଶେଷ ଦିନ, ଆଉ ସକାଲୁ ପୂଜା ଆରମ୍ଭ ହେଇଗଲା ନା। ରାଏତ ସାରା ତ ବଜା ବାଜୁଥିଲା, ନାଚୁଥିଲେ, ବାକି ଯେନ୍ ପୂଜାଟା 6 ବଜା ନେ ଏକା ଆରମ୍ଭ ହେଇଗଲା ନେ। ଆଉ ବେଲ୍ ତ ଏବର୍ ତକ୍ ନାଇଁ ଉଦବାର୍ ତାଲି। ସେ ଯେନେ ପଛଆଡ଼େ ଇ ଯେନ୍ ପାହାଡ଼ ଅଛେ, ଇତାର ନ ଉପରେ ଆର୍ ଗୁଟେ ଫେର୍ ପାହାଡ଼ ଅଛେ ତା, ସେ ଢାକି ଦେଇଛେ। ଇନ ତ ଦିନ ବେଲା ଗରମ ଯେନ୍ତା ଲାଗ୍ସି, ରାଏତ୍ ନେ ଥଣ୍ଡା ବି ହେନ୍ତା ଲାଗୁଛେ। ବହୁତ ଥଣ୍ଡା ଲାଗଲା ରାତି ନେ। ପବନ ସାଙ୍ଗେ ଆଉ ଯେନ୍ ଝରଣାର ପାନି ଥଣ୍ଡାଟା ପିଇବାଟା ପୁରା ଗଲା ବି ବସିଗଲାନ। ଇନେକେ ଯେନ୍ ପାନି ପିଇବାଟା ଆଉ ରାନ୍ଧବାର୍ ଲାଗି ସେ ତଲୁ ଆଖା ଆସୁଛେ, ଝରଣାରୁ ପାଇପରେ ଆନୁଛନ୍ ଇନ। ଆଉ ଗଲା ଥର ତ ମୁଇଁ ସବୁ ଭିଡିଓ ବନେଇଥିଲି, ସେ ଭିତର ନିକେ ଯିବାଟା, ସେ ଝରଣା ପାସ୍କେ ସବୁ, ସେଟା ସବୁ ଦେଖିନେବେ। ଏ ପୋଡ଼ ମୋଡ଼ ସରଲା ପରେ ସବୁ ନିଜର ନିଜର ଘରକେ ଫେରବାଟା ଆରମ୍ଭ କଲେ। ଯାହା କିଛି ଲୋକ୍ ଥିବେ ଇନ ଯେନେ ରାନ୍ଧିକିନା ପ୍ରସାଦ ଖାଏବେ, ଆଉ ବାକି ସବୁ ଫେର୍ ଥରେ ଫେରଲେ ନିଜ ନିଜର ଘରକେ। ଆଉ ମେରିଆ ମାରି ସାରଲା ପରେ ତାର ମୁଡ଼ିକେ ଇନ ରଖିକିନା ଇ ଯାତ୍ରାର ସମାପନା କରସନ୍। ଇ ଯେନ୍ ପରବ୍ ମନାସନ୍ ସବୁ ବର୍ଷ ଡଙ୍ଗରିଆ ମାନେ, ଯେନ୍ଟା କି ତାଙ୍କର୍ ଏକତା ଦେଖାବା ଲାଗି ଆଉ ତାଙ୍କର୍ ଯେନ୍ ଅଛେ, ତାଙ୍କର୍ ଯେନ୍ ଜୀବନ ମାନୁଥିବା ନିୟମଗିରିକେ ସଦାବେଲେ ବଞ୍ଚାବା ଲାଗି ତାଙ୍କର୍ ଶକ୍ତି ବି ପ୍ରଦର୍ଶନ କରସନ୍। ଆଉ ଇ ଜଲ୍, ଜଙ୍ଗଲ, ଜମିନ୍ ଯେନ୍ଟା ଭରି ଅଛେ ନିୟମଗିରିରେ, ଆଉ ସେ ନିୟମଗିରିକେ ବଞ୍ଚାବା ଲାଗି ସେମାନେ ସଦାବେଲେ ସଂଘର୍ଷ ଜାରି ରଖିଛନ୍। ଆର୍ ଇ ଯେନ୍ ପରବରେ ଡଙ୍ଗରିଆ ମାନକର୍ କଲା ସଂସ୍କୃତି ସାଙ୍ଗେ ତାଙ୍କର୍ ଯେନ୍ ଭଲ୍ ପାଏବା ଭରି ଅଛେ ପ୍ରକୃତି ପ୍ରତି, ସେ ସବୁ ଦେଖବାକେ ମିଲବା। ଆଉ ଯେନ୍ ସଂଘର୍ଷ କରିଛନ୍ ଆଗରୁ ଯେନ୍ ଯୋଦ୍ଧାମାନେ, ସଂଗ୍ରାମୀମାନେ ଇ ନିୟମଗିରିକେ ବଞ୍ଚାବା ଲାଗି, ତାଙ୍କର୍ ବିଷୟରେ ବି ଜାଣିପାରବେ। ଆଉ ଏବେ 2025ର ପରବ୍ ସରଲା, ଫେର୍ ଥରେ ଆର୍ ବରଷ୍ ଗଲେ ଆର୍ ଥରେ ସବୁ ଚଢ଼ବେ ଇ ଉପରେ, ଆର୍ ଥରେ ମନାବେ। ତ ମୋର୍ ଆଡ଼ୁ ବି ସମକୁ ଅନୁରୋଧ ଯେ ସମସ୍ତେ ପରିବେଶ ପ୍ରତି ନିହାତି ଧ୍ୟାନ ଦେବାକେ ପଡ଼ବା। ଆପଣମାନେ ଜାନିଥିବେ ନା, ଗଲା ବର୍ଷ କେନ୍ ଭଲିଆ ପରିସ୍ଥିତି ହେଇଥିଲା ଖରା ମାସେ, ଯେନ୍ ଖରା ବଢ଼ିକିନା, ଆଉ କାଏଁଥିର୍ ଲାଗି ବଢ଼ୁଛେ, ଆର୍ ସେ ଖରା ବଢ଼ଲେ, ପରିବେଶ ଦୂଷିତ ହେଲେ ଆମର୍ କାଣା ଅସୁବିଧା ହଉଛେ, ସବୁ କିଛି ବୁଝବାକେ ପଡ଼ବା। ତ ରହିଲି, ଜୁହାର, ଜୟ ଜୁହାର, ଜୟ ନିୟମ ରାଜା।